ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ସବକେ ମୋର୍ ଜୁହାର। ମୁଇଁ ସକାଲୁ ସକାଲୁ ଇଟା ହଉଛେଁ ରେଡ଼ି, ଗୁଟେ କାମ୍ ଅଛେ ତ ମୁଇଁ କାମରେ ବାହାରିକିନା ଯାଉଛେଁ। ଆଉ ବାବୁକେ ଇନ ମୁଇଁ ରେଡ଼ି କରି ପକେଇଥିଲି, ମୁଇଁ ରେଡ଼ି ହଉଛେଁ ଦେଖୁଛନ୍। ନାସ୍ତା କର, ରେଡ଼ି କର ବାବୁକେ, ଫିର୍ ବାବୁକେ ଛାଡ଼ି କରି ବି ଯିବାର ଅଛେ କହିକରି ମୁଇଁ ଇନ ଦେଖୁଛନ୍ ଟିକେ ଲେଟ୍ରେ ହିଁ ବାହାରିଛେଁ। ଆଉ ବୋଉ କହୁଛନ୍ କି ଚାଲ ଜଲ୍ଦି ବୋଲିକରି ମୋର୍ ହଜବେଣ୍ଡ କହୁଛନ୍। ମୁଇଁ ସେ ଭିତରେ ମୋର୍ କାଗଜ ମାନେ ମୁଇଁ ଧରି ପକେଇଛେଁ କି ନାଇଁ କହିକରି ମୁଇଁ ଇନ ଚେକ୍ କରୁଛେଁ, ମୋର୍ ବହେନକେ ପଚରୁଛେଁ, ଇଟା ମାନେ ତ ଲାଗ୍ସି, କାଣା କାଣା ଲାଗ୍ସି କହିକରି ମୁଇଁ ଇନ ପଚରୁଛେଁ ମୋର୍ ବହେନକେ। ବାବୁକେ ଯଦି ନେଇକରି ଯିମୁ ତ ଲେଟ୍ ଯଦି ହେଇଯିବା ବୋଇଲେ ଅସୁବିଧା ହେ, ଲୋକ୍ ଭିଡ଼୍ ହେଇଥିବେ ବୋଲିକରି ଆମେ ଦି ଜଣ କାଣା କଲୁ ନା ବାହାରି ପଡ଼ଲୁ। ଯଦି ଭିଡ଼୍ ନାଇଁ ଥିବେ ବୋଇଲେ ବାବୁକେ ନେଇକିନା ଯିବାର ଆଉ କାଣା ଅଛେ, ଜଲ୍ଦି ଦେଇକରି ପଲେଇ ଆମୁ କରିକରି ଦେଇକରି ଆସ୍ମୁ ବୋଲବାର କାରଣ ହଉଛେ, ଆପଣମାନେ ଦେଖୁଛନ୍ ତ ଲେଡ଼ିସ୍ ମାନେ ସବୁ ଯାଉଛନ୍ ଭୋଟ୍ ଦେଇକରି, କେତେ ସକାଲୁ ଆଇଥିଲେ। ଆମେ ତ ଏଇଟା 9 ବାଜିଲାକେ ମୁଇଁ ଏଇଟା ଆସୁଥିଲି। ମୁଇଁ କହୁଥିଲି ଆଜ୍ଞାକେ, ଆମର ଆଜ୍ଞାକେ ଯେ ବେଶୀ ଭିଡ଼୍ ଥିବା ବୋଇଲେ ମୁଇଁ ଯିମି ବୋଇଲେ ଅସୁବିଧା ହେ ବୋଲିକରି। ଆଉ ଯେନ୍ତା ଗେଟ୍ ଭିତରେ ଏଣ୍ଟ୍ରି କଲି ଦେଖୁଛନ୍, ମୋର୍ ଭାଇ, ଛୋଟ୍ ଭାଇ ଭଲେଣ୍ଟିୟର ଭାବେ କାମ୍ କରୁଛେ। ମୁଇଁ ତ ତାକେ ଦେଖିକରି ମୋର୍ ଦିଲ୍ ଖୁସି ହେଇଗଲା କି ମୋର୍ ଛୋଟ୍ ଭାଇ ଏତେ ବଢ଼ିଆ କାମଟେ କରୁଛେ, ରେସ୍ପନ୍ସିବିଲିଟି ନଉଛେ, ଆଉ ହ୍ୟାଣ୍ଡିକ୍ୟାପ୍ ମାନଙ୍କୁ ହେଲ୍ପ କରିକିନା ଏଇଟା ତାକେ ନେବାର୍ ଗୁଟେ କାମଟେ ଦେଇଛନ୍ କହିକରି ମୁଇଁ ଖୁସି ହେଇକରି ତାକେ ସାବାସି ଦେଲି। ତାର୍ ଭିତରେ ମୁଇଁ ପଶିଗଲି, ଲାଇନ୍ରେ ମୁଇଁ ଇଟା ଠିଆ ହେଇଛେଁ। ଦେଖୁଛନ୍, ଲେଡ଼ିସ୍ ମାନେ ସବୁ ଠିଆ ହେଇଛନ୍ ଆର୍ ମୁଇଁ ବି ଇନ ଠିଆ ହେଇଛେଁ। ବେଶୀ ବି ତ ନେଇ ଥାଇ, କମ୍ ଏକା ଥିଲେ। ମୁଇଁ ଇନ ଭୋଟ୍ ଦେଇ ଦେଇ କରି ମୁଇଁ ବାହାରି ପଡ଼ିଥିଲି ନ। ଦେଖୁଛନ୍, ଇନ ଭେରିଫିକେସନ୍ ହଉଥିଲା, ନାଁ ଗାଁ ମାନେ ସବୁ ଲେଖି ପକଉଥିଲେ। ମତେ ତ ଜହ ଖୁସି ଲାଗୁଥିଲା। ଦେଖୁଛନ୍ ତ, ମୋର୍ ହସି ଦେଖିକିନା ଜାଣିପାରୁଥିବେ ଯେ ମୁଇଁ ଭୋଟ୍ ଦେଇ ଦେଇଛେଁ କହିକରି। ଆପଣମାନେ କଳାହାଣ୍ଡି ଭିତରେ ତ ନିହାତି ଆଜି ଦେଖୁଥିବେ, କେନ୍ ମାନେ ଭୋଟ୍ ଦେଲେ ଆଜି, ଆପଣମାନେ ନିହାତି କମେଣ୍ଟରେ ବତାବେ। ଆଉ ଦେଖୁଛନ୍, ଭୋଟ୍ ଦେଇ ସାରିଥିଲି, ମୁଇଁ ଇନ ଧରିଥିଲି ବାବୁକେ। ବାବୁ ଆଉ ମୁଇଁ ଇନ କାଣା କଲୁ ନା ବାହାରିକିନା ଆମେ ପଲେଇ ଆସିଥିଲୁ। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। ପୁଣି ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। Bye guys.